ଗୋ ମାଇ, ପ୍ରଥମରେ ଆଜ୍ଞା ଗୁଟେ ପ୍ରଶ୍ନ ପଚରିଥିଲି ଯେ ଇ କଲି ଯୁଗକେ କିମ୍ବା ଚାରି ଯୁଗେ ଯେ ଧାନ କେନ୍ତା କରି ହେଇଥିଲା? ବେଶ, ବେଶ। ଯେ ସେ ଧାନକେ ଲକ୍ଷ୍ମୀ ମାତାଙ୍କର ଅନ୍ନ ବୋଲିକରି କୁହାଯାଏ। ହଁ, ହଁ। ଆର୍ ଧାନ କେନ୍ତା କରି ଇ ଚାରି ଯୁଗେ ଜନ୍ମ ହେଇଥିଲା? ବେଶ, ବେଶ। ଆଗୋ ମୋର ଧନ। କହ ଗା ବାବୁ। ମୋର କଥା କହିଦେଲେ ଇ କଥା କହେବ। କାଣା? ଯେ ରାବଣକେ ଛାଡ଼ିକରି ପହଲା କେନ ଅସୁର ତମକେ ଚୁରେଇ ନେଲା, ସେ କଥା କହେବ। ଇମାନେ ପାଗଲ ହେଲେନ। ଆଗ ବାବୁ। ପାଗଲ ନାଇଁ ହେବାର ତ। ତ କାଁ ହେଲା ସେ? ଏନ୍ତା କରି ସୀତାଙ୍କୁ ଜଣେ ଜଣେ କରି ଅସୁର ଚୁରାଉଥିଲେ। ବଟି ବନୁ ରାବଣ ସୀତାକେ ନେଲା। କିନ୍ତୁ ପ୍ରଥମରେ ଯେତେବେଲେ ଦଣ୍ଡକା ଅରଣ୍ୟ ଥିଲ, କେନ ଅସୁର ପହଲା ସୀତାକେ ଚୁରେଇ ନେଲା? ରାବଣ ପଛେ ଚୁରେଇଛେ ସୀତାକେ। ହେଲେ ଆର୍ ଗୁଟେ ଅସୁର ଦଣ୍ଡକା ଅରଣ୍ୟରୁ ପହଲା ସୀତାକେ ଚୁରେଇ ନେଲା। ରାଧା ଗୋରୀ। ଓହୋ ରେ। କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ଆଇ ଗୋ କାମ ଆତୁରେ ଡାକୁଛି ମୁଇଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରୀ ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କି ପରି? ଗୋ ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ। ଘନ ଯେ ଆକାଶ ଭଲ କରି ଚିହ୍ନ ରାଜା ଗୋ, ଖୋଜି ଯେ ସ୍ୱର୍ଗ ଭୁବନ। ମାଇ ଗୋ ମୋର ନାମ କଳା ଭ୍ରମର ଗୋ, ପୁଷ୍ପ ଚୁମ୍ବିବାକୁ ଆସିଅଛି ତୁମର ପୁର। ଆରେ ରେ ନିଆଁ ଲଗା ବାଡ଼ି ଖିଆରେ, ଯା ଯା ଖୋଜି ଯା ପଦ୍ମ ବନରେ, ପଦ୍ମ ବନରେ। ଏ ନନୀ। ନନୀ ବାଲେ ହାଜିରା ନନୀ ଉଠବା ମେ। ନନୀ ଲୁଆ। ଏ ବନି, ଏ ଉଠ ତଲ, କେତେବେଲେ ଯାକ ଶୁଇଛଲୁ? କାନାକେ ଉଠବା, ତାର ଗାମଛା ପକେଇ ଦେଇଛେ, ସୋର ନି ପାଇବାର ଆରୁ। ହେନ୍ତା କାଁ? ମାଏ ବୋଲି କେ ଡାକୁଛେ, ମାଏ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ହେ ମାଏ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ମାଏ ବୋଲି କେ ଡାକୁଛେ, ମାଏ ବୋଲି କେ ଡାକୁଛେ, ମାଏ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ମାଏ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। କିଏ ରେ ଚୋର ତସ୍କରା ରେ, କବାଟରେ ମାରୁ କର, କବାଟରେ ମାରୁ କର। କିଏ ରେ ଚୋର ତସ୍କରା ରେ, କବାଟରେ ମାରୁ କର, କବାଟରେ ମାରୁ କର। ପଡ଼ିଗଲେ ଜନା ଯିବୁ ଜେଲଖାନା, ପଡ଼ିଗଲେ ଜନା ଯିବୁ ଜେଲଖାନା। ଦେଖୁଥିବୁ ମାମୁଁ ଘର ଝୁମୁରା ଭାଙ୍ଗି ଗଲା ରେ। ମାଏ ବୋଲି କେ ଡାକୁଛେ, ମାଏ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ଇ ବନି, ଦେଖ ତଲେ କିଏ ଗୁଟେ ଆସିକରି ଆମର ବାଡ଼ି ଦୁଆର ଥି ମାଇ ମାଇ ବୋଲୁଛେ, ଆର୍ କେତେ ନାକା କହୁଛେ ଭାଇ। ଯ ତଲେ ବନି, ଦେଖିକି ଆସବ ଯେ। ଏ ବହୁ। କାଁ ହେଲା ଲୋ? ଏତ୍କି ନିଶା ରାତି କିଏ ଆସବା ଲୋ? ଏ ଯ ତ ବନି, କେନୁ ଆସିଛନ୍ ଯେ ତାକର ନାଁ କାଁ ଟିକେ ପଚାରି ଦେଖବ ଲୋ। ହେନ୍ତା କେଁ? ହଏ। ଆଗୋ ବାବୁ, ବାବୁ ଗୋ। ଏ ଲୋକ। କାଁ ହେଲା ରେ ମାହାଜି? ଆଗୋ ବୁଢ଼ା। କାଁ ହେଲା ରେ ବୁଢ଼ୀ? ଆଗୋ ପିଲା। କାଁ ହେଲା ରେ ଚୁକେଲ? ଆଗୋ ଗାଡ଼ସୁଏଇ। ବୁଢ଼ା ବୁଢ଼ୀ। ଆଗୋ ପିଲା। କାଁ ହେଲା ଗୋ? ତୁମେ କେନୁ ଆସିଛ? ଆର୍ ତୁମର ନାଁ କାଣା ଗୋ ବାବୁ? ଆମର ଗାଁ ପଚରଉଛ? ହଏ। ଆମର ଗାଁ ହଉଛେ ଗୋପପୁର ବସ୍ତି। ଆର୍? ଯଦି ନାଇଁ ବଲବ ଢୁକମୁ ଜବରଦସ୍ତି। ବାବୁ ଗୋ, ସିକଲା ଲଗେଇ ଦେଇଛୁ। କେଟା? ଆମର ଘରେ ଟାଟେ। ଆମର ଯନ୍ତ୍ର ଦେଖଲ ନା ଭା? ମା ଗୋ, ଏଡ଼େଟା। ଏଡ଼େଟା? ଏ ମା। ଏ ପିଲା, ତମକୁ ନାଇଁ ପଚରାବା। ହେ ପଛର ପିଲାକେ ପଚରାଉଛେ। କାଣା ପଚରାଉଛ ମତେ? ବାବୁ ଗୋ, ଏ ପିଲା, ସତ୍ କହ, ତୁମେ କେନୁ ଆସିଛ, ତୁମର ନାଁ ଗାଁ କାଣା ଗୋ ବାବୁ? ଆମେ ଗୋପପୁରୁ ଆଇଛୁଁ। ଆର୍ ଇ ପିଲାର ନାଁ ହଉଛେ ବାବୁ। ତୁମର ନାଁ? ମୋର୍ ନାଁ ଗାଲେ ଛାବୁ। ଛିସ୍ ଗୋ। ଆଗୋ ପିଲା, ଚଖଡ଼ା ହେଇଛି। କାଁ ହେଇଛେ? ଚଖଡ଼ା ହେଇଛି। କିଛି ନାଇଁ ହଏ, ଚଲେଇ ଦେମି ନା। ଛିସ୍। ଏ ପିଲା, ଆର୍ ଗୁପାଗୁଲା ନାଇଁ କରେନ। ସତ୍ କହ, କେନୁ ଆସିଛ ଯେ? ଆମେ ଗୋପପୁରୁ ଆଇଛୁଁ। ଆର୍ ଇ ପିଲାର ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତୁମର ନାଁ ଯେ? ମୋର୍ ନାଁ ହଉଛେ କୃଷ୍ଣ ଟଂ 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 ଚନ୍ଦ୍ର। ମା ଗୋ, ଥରେ ତ କହିଲ, ଦୁଇଥର କହିଲ, ବା ଲାଗିଛେ। ଏ ମା, ମୋରଟା ହେନ୍ତା ହିସାବ କିତାବ। ଏ ପିଲା, ହଁ। ସତ୍ କହ ଗୋ ବାବୁ। କୃଷ୍ଣଚନ୍ଦ୍ର ବଏଲୁ ଯେ। କେନୁ ଆସିଛ? ଗୋପପୁରୁ। ଏ ବାବୁ। କାଁ ହେଲା ଲୋ? ସେ ପିଲାମାନେ ପୁରା କୃଷ୍ଣଚନ୍ଦ୍ର ଆସିଛନ୍ ଲୋ। କୃଷ୍ଣଚନ୍ଦ୍ର ଭଗବାନ ନିଶା ରାତି ପର ଘରକେ ଆସବେ ଲୋ? ଏ ବାବୁ, ଯଦି କୃଷ୍ଣଚନ୍ଦ୍ର ଭଗବାନ, ତାଙ୍କର ହାତରେ ଶଙ୍ଖ ଚକ୍ର ଗଦା ପଦ୍ମ କାହିଁ ଗଲା ଲୋ? ହେନ୍ତା କେଁ? ସତେ। ହଁ, ହଁ। ଏ ପିଲା, ଯଦି ତୁମେ ସ୍ୱୟଂ କୃଷ୍ଣଚନ୍ଦ୍ର ଭଗବାନ ଗୋ, ତୁମର ଶଙ୍ଖ ଚକ୍ର ଗଦା ପଦ୍ମ ଦେଖିଲେ ଆମେ ବିଶ୍ୱାସ କରମୁ। ସଖା, ଭାଗବତ ଗ୍ରନ୍ଥରେ ପଦେ ଲେଖି ଦେଇଛେ ଜଗନ୍ନାଥ ଦାସ। ଭକ୍ତିରେ ପ୍ରୀତି ନାହିଁ ଯାର, ସେ କେନ ପାଇବ ପୟର। ସତ୍ କଥା, ଆମର ଭକ୍ତି ନାଇଁ ନ ବୋଲୁଛ। ଚୁଛାଟାକେ ଆଜିକାଲି ମୋବାଇଲ ଧରିକରି ଯାଇକରି ଇଟା ମନ୍ଦିର, ଶିବ ମନ୍ଦିରକେ ଯାଉଛୁଁ ବୋଇଲେ ଡାକ ଶୁନବେ। ଆର୍ ସିଆଡ଼େ ଚାଟିଂ ଚାଲୁଥିଲେ। ଶୁନବେ ଡାକ। ଦେଖେଇଦେମା ଶଙ୍ଖ ଚକ୍ର ଗଦା ପଦ୍ମ। ତୁମର ମନ ପବନକୁ ଏକତ୍ର କରିକରି ତୁମେ ଯଦି ମତେ ମୁଡ଼ିଆ ମାରବ, ମୋର ଚତୁର୍ଦ୍ଧା ରୂପ ଦେଖି ପାରବ। ଏ ବାବୁ। କାଁ ହେଲା ଲୋ? ତୁମେ ମାରି ଦଉଲୋ। ଠିକ ଅଛି। ଏ ବାବୁ। କାଁ ହେଲା ଲୋ? ଆଜକେ ଆମେ ଧନ୍ୟ ହେଇଗଲା ଲୋ। କେନ୍ତା? ଯେନ୍ କୃଷ୍ଣଚନ୍ଦ୍ର ଭଗବାନକେ ଯୁଗମୁନି ମାନେ 10 ବର୍ଷ ତପସ୍ୟା କରି ପାଇ ନି ପାରବା। ପାଇ ନି ପାରବା। ସେ ଭଗବାନ ଆଜି ଆମର ଘରେ ନିଜେ ଆସିଛ। ହଁ, ହଁ। କେନ୍ତା କରମା? ଯେ ହେନ୍ତା ବୋଲେ ନାଇଁ ହେଇପାରେ। ହେଟା ତ ଗୋଟେ ଫଟୋଟେ ଥୁଇ ଦେଇଛନ୍ ଲୋ। ମତେ ବିଶ୍ୱାସ ନାଇଁ ଲାଗବା। ଏ ବାବୁ, ମୁଇଁ ପଚରିକିନା ଆସିଁ ତ, ଦିଅ ତ। ହଁ, ହଁ। ଆଗୋ ବାବୁ, ଇଟା ଯେନ୍ ଧରିଛ, ଇଟା କାଣା ଗୋ? ଆରେ ଇ ହାତ, ଇ ତଲିଟା, ଇ ତଲିଟା ଜି। ମା ଗୋ, ତୁମର ଗଦା ପେଟଟା ତ ବନେ ଲାମ ଅଛେ ଗୋ। ଏ ପିଲା, ହେ ତଲିଟା କାଣା ଗୋ? ମା ଗୋ, ପାଦ ମକରନ୍ଦ। ହଏ, ହଏ। ମା ଗୋ, ଇ ହାଛିନି ଗଲା ତୁମେ ସେ ବାମନ ରୂପ ଅଛେ ତାଲି। ସତେ କାହିଁ? ହେନ୍ତା କାହିଁ? ଏ ବହୁ, ଇ ପିଲାମାନେ ଆମକୁ ଠକୁଛନ୍ ଦେଖ ତ ଲୋ। ଗାଁର ସେ ଦୁଇ ଜଣ ଆସିଛନ୍, ଚତୁର୍ଭୁଜ। ହେନ୍ତା ନାଇଁ ହୁଏ। ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆମର ଘରକେ ଆସିଛନ୍ ବୋଇଲେ, ମୁଇଁ ଗୁଟେ କଥାଟେ ପଚରାମି, କହିଦେଇ ପାରବେ କାଁ ବୋଲେ ଯତ ପଚରା ବୋଲେ? ଆଗୋ ବାବୁ। ଏ ପିଲା, ତମକୁ କଥାଟେ ପଚରାମି ବୋଲୁଛେଁ ଗୋ ବାବୁ। ହଁ। କେତେଟା ସେ ପଚରାମୁ? 80-90ଟା ଛାଡ଼। ମା ଗୋ, ଗୁଟେ କହି ନାଇଁ ପାରୁଛ, 80-90ଟା କହି। 80-90ଟା ଛାଡ଼। ହେନ୍ତା କାଏଁ? ହଁ। କାଁ ବୋଲୁଛନ୍? ପିଲା ଗୁଟେ ଯୁଡ଼େ କିଏ ପଚରାଉଛି ପିଲା, ଅଚିନ୍ତା ଛାଡ଼। କେନ୍ତା କେଁ? ସତେ ଲୋ। ପଚରାମା ତାହେଲେ? ସେ ବଡ଼ ପିଲା ଯାହା କହୁ ନାଇଁ କହୁ, ତାର ସାଙ୍ଗେ ଯେନ୍ ଆଇଛେ ବୁଠି ମା ଗୋ। ହଏ। ମୁଇଁ ନ, ମୁଇଁ ନ, ମୁଇଁ ନ। ହଏ, ହଏ। ଆର୍ କେନ୍ତା ଏ ନନି। ଛାକା ହେଇ ପଡ଼ସି। ସତେ ପଚରାମୁ ଇହାଦେ। କେନ୍ତା କରବ ଯେ ଦେଖମୁ ନାଇଁ କେଁ? କହ ହେ ମୋହନ, ମୋର ଜୀବର ଜୀବନ, ଯାହା ପଚାରୁଛି ମୁଇଁ। କହ ହେ ମୋହନ, ମୋର ଜୀବର ଜୀବନ, ଯାହା ପଚାରୁଛି ମୁଇଁ। ଗୋଟି ଗୋଟି କରି ଏ ସବୁ ମଧ୍ୟରେ କହିଦେବ ଭାବଗ୍ରାହୀ ହେ ମୋହନ। କହିଦେବ ଭାବଗ୍ରାହୀ ହେ। ନନି ଲୋ, ଯେବେ ତୁମେ କୃଷ୍ଣ ଆସିଅଛ ସତ ସଭାରେ କହ ଛଟତି। ପୂର୍ବ ଜନ୍ମରେ ତୁ କେଉଁ ପାପ କଲ, ଶବର ମାଗିଲା ଶରତି ମୋହନ। ସଭାରେ କହ ଝଟତି। ଗୁରୁତ୍ୱପୂର୍ଣ୍ଣ କଥାଟେ କାଣା? କାଣା ଲୋ? ଯେ ପୂର୍ବ ଜନ୍ମରେ କେନ୍ ପାପ କରିଥିଲେ, କୃଷ୍ଣ ଭଗବାନ ରୂପରେ ଜନ୍ମ ନେଇକରି ଜାରା ଶବରର ହାତେ ମୃତ୍ୟୁବରଣ ହେଇଛେ। ସତ୍ କଥା ଲୋ। ଯେଥିର ପୂର୍ବ କାରଣ କାଣା? କାରଣ କାଣା? ଆଗୋ ବାବୁ। ପୂର୍ବରୁ କେନ୍ ପାପ କରିଥିଲେ? କାଇଁ ପାପ କରିଥିଲେ? ନାଇଁ କାଁ? ସତ୍ କଥା। ଇ କଥା ଟିକେ ବୁଝିକିରି କହିଦେବେ ଯେ ତ ମନେ ପତ ହେବ ଲୋ। ନିଜେ ଭଗବାନ ହେଇକିରି ଜାରା ଶବର ହାତେ ମରିଥିଲେ। ହଏ। ଆଗୋ ବାବୁ, ଇ କଥାବାର୍ତ୍ତା କହ, ନାହେଲେ ସିଧା ପସରା ଖସର ତୁମର ମରାଡୁ ଗୁଛା ଗୋ। ସଖା, ଇ କଥା ତ ଆମେ ଜାନି ନାଇଁ ଗୋ, କେନ୍ତା କରମୁ ବଲ? ଆଗୋ ଝାଡ଼ା ଯାଉ। କାଁ ବୋଲୁଥିଲ କି? 80-90ଟା ଯାହା ପଚରାବ, ପଚରାବ। ହଁ, ହଁ, ଇଆଡ଼େ ଆସ, ପଛେ ଯିବ। କାଁ ହେଲା? ବଢ଼େଟା ଆଛେ ଗୋ। ମଲମଲେଇକିରି କହି ଯାଉଥିଲ, ଯାହା ପଚରାବ କହିଦେମୁ ବୋଲିକିରି। ତମର ଲାଟ୍ରିନ୍ ଟିକେ ଖୋଲ ତ, ଭିତରୁ ବସିକିରି ପଲାଇ ଆମେ। ପଛେ ଯିବ, ପହେଲା ଆମର ଆନ୍ସର ଦିଅ। ସଖା, କାଣା ଖୋଲେ କରୁଛୁ? ସିରିୟସ୍ ଲାଗଲା ନ ଝାଡ଼ା ଯେ ହେଥିର୍ ଲାଗି। ତ ତମର ଘରେ ଲାଟ୍ରିନ୍ ଅଛେ କାଁ? ହଁ, ହଁ, ବହୁତ ଚାଲାକ ଦେଖଉଛ। କହିଦେଲେ ଦେବ କାଁ ବୋ? ନା ଗୋ, କହିଦେଲେ ଦେବ। କାଣା? କାଣା ବୋ? ଦହି ମହି ଟିକେ। ଆଗୋ। ମାଗୋ, ଆମର ଦହି ଖାଉ। ଯେ ପହଲା କହ। ସଖା। ହଁ। ଆଗୋ, ଆଗୋ। କାଁ ହେଲା? ଇ କଥା କହିଦେଲେ ଆମକୁ ଦୁଇ ଜଣକେ ଦେବ ତ? କହ ତ ପହଲା ଗୋ ବାବୁ। କହିଦେମା। କହିଦେମା। ଯେ କାଁ ବୋଲିକରି କହେମା ଜାନିଛ କାଁ? କାଁ ବୋଲି? ଆଗୋ ଖଲ ଖଲାନୁ ବହି ଗଲା ଯମୁନାର ପାନି ଗୋ, ମୋର ରାଧା ସଜନୀ। ଆରେ ଖଲ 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 ବୋହି ଗଲା ଝରଣାର ପାନି ରେ, ହାୟ ରେ ଆମର ବାଣୀ ନନୀ। ହଏ, କାଁ ହେଲା ଗା ବୋଲୁଛେ? ପୁରା କରେଣ୍ଟ ମାରଲା ଲେଖାନ୍ ଲାଗଲା। ସଖା, ଆରେ ଖଲ ଖଲା ନୁ ବହି ଗଲା ଝରଣାର ପାନି ଗୋ, ମୋର ରାଧା ସଜନୀ। ମୋର ରାଧା ସଜନୀ, ମୋର ମନର ରାନୀ, ଶୁଣ ଶୁଣ ପୁରାଣର ବାଣୀ। ମୋର ରାଧା ସଜନୀ, ମୋର ମନର ରାନୀ, ଶୁଣ ଶୁଣ ପୁରାଣର ବାଣୀ। ଏ ହେ! ଏ, ସଜନା ଗଛକେ ଚଢ଼ଲା ମୂଷା କେତ୍ରି କେତ୍ରି ଖାଲା। Double hit, double, double hit. ସଜନା ଗଛକେ ଚଢ଼ଲା ମୂଷା କେତ୍ରି କେତ୍ରି ଖାଲା। ଏ, ହାତ ପସୁ ପସୁ କହନି ପସଲା ବାଡ଼ିର ନି ଗୋ। ଢୁଲିଆ ପିଲା, ଜାନ ଜୀବନ ସବୁ ସାଲା। ଏ ଘୋଡ଼ାକୁର ପାନ ଡବା। ଏନ୍ତା ଚେହେରା ବାଡ଼ିର ନି କେ କିଏ ଦେବା? ଇ ବୁବରା ତ ଉଠବସ ଛାଡ଼ି ଗଲାନ। ତିନି ଘା ଖସରି ଯାଉଛି। ଖସରିବା ନି ଗା। ଖାଲି ଭଟାକେ ଆଇତା ଖାଇବ। ଭଟାକେ ନେଇ ବାହାରିବୁ। ସଖା, ଆଗୋ ମାଇ। କହ ଗୋ ବାବୁ। ଯେ ଜାରା ଶବର ଯେତେବେଲେ କୃଷ୍ଣ ଭଗବାନକେ ଶର ମାରି ଦେଇଛେ, ଯେ କୃଷ୍ଣ ଭଗବାନ ପୂର୍ବରେ କାଏଁ ପାପ କରିଥିଲେ, କେନ୍ତା ହେଇଛେ ଜାନିଛୁ? ଆଗୋ ପଞ୍ଚବଟୀ ବନୁ ରାବଣ ବୀର ଗୋ ସୀତାକେ ନେଲା ଚୁରାଇ। ଆଗୋ କିଷ୍କିନ୍ଧା କଟକେ ସୀତା ଖୋଜି ଖୋଜି ଗୋ ପ୍ରବେଶ ହେଲଇ ମୁଇଁ। ସେ କିଷ୍କିନ୍ଧାକେ ଯେତେବେଲେ ଗଲୁ, ହଁ, ରାମଚନ୍ଦ୍ର ଭଗବାନ କାହାର ସାଙ୍ଗେ ମୈତ୍ର ସ୍ଥାପନ କରିଥିଲେ? କାହାର ସାଙ୍ଗେ ବାବୁ? ଆଗୋ ସୁଗ୍ରୀବ ମୈତ୍ର ପୁଣି ଗୋ। ମୋର ସୁଗ୍ରୀବ ମୈତ୍ର ପୁଣି ଗୋ। ମୋର ରାଧା ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ହେ ମୋର ରାଧା ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ସଖା, ଯେତେବେଲେ ସୁଗ୍ରୀବର ସଙ୍ଗେ ରାମଚନ୍ଦ୍ର ଭଗବାନ ମୈତ୍ର ଭାବ କରିଥିଲେ, ହଁ, ହଁ। ଯେ ସୁଗ୍ରୀବର ବଡ଼ ଭାଇ ବାଲି ଯେତେବେଲେ ଅତ୍ୟାଚାର କରିଦେଲା, ସେ ବାଲିର ଭୟରେ ସୁଗ୍ରୀବ ଯାଇକରି ଋଷ୍ୟଶୃଙ୍ଗ ପର୍ବତରେ ରହୁଥିଲା। ଋଷ୍ୟମୁଖ ପର୍ବତରେ ଲୁଚିଛେ। ରହୁଥିଲା। ଯେତେବେଲେ ଲୁଚିଛେ, କେନ୍ତା କଲି? କେନ୍ତା କଲୁ? ଆଗୋ ସେ ସୁଗ୍ରୀବ ମୈତ୍ରକେ ରଖିବାର ପାଇଁ ମୁଇଁ ଗୋ ନିମ୍ବ ବୃକ୍ଷରେ ଲୁକିଲି। ହଁ, ହଁ। ଆଗୋ ନିମ୍ବ ବୃକ୍ଷ ମୂଳେ ବସି ଗୋ ସଜନୀ ମୁଇଁ ଆର୍ ବାଲି ରାଜାକେ ମାରିଲି। ଯେତେବେଲେ ନିମ୍ବ ବୃକ୍ଷ ମୂଳେ ଯେତେବେଲେ ବାଲି ରାଜାକେ ଲୁଚିକି ରାମଚନ୍ଦ୍ର ଭଗବାନ ମାରିଦେଲେ, ଆଗୋ ତାହାର ପୁତ୍ର ଯେ ଅଙ୍ଗଦ ପୁଣି, ଆଗୋ ତାହାର ପୁତ୍ର ଯେ ଅଙ୍ଗଦ ପୁଣି ଗୋ, ମୋର ରାଧା ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ମୋର ରାଧା ସଜନୀ, ଶୁଣ ରାମାୟଣର ବାଣୀ। ଆଗୋ ମାଇ। କହ ଗୋ ବାବୁ। ହେନ୍ତା ବୋଲେ ନାଇଁ ହେଇପାରେ। ହଁ। ସେ ଯେନ୍ ଲିମ୍ବ ବୃକ୍ଷ ତଳେ ଲୁକିକି ଥିଲେ, ସେ ଲିମ୍ବ ବୃକ୍ଷ ପୂର୍ବରେ କାଣା ଥିଲା? ସଖା, ଏନ୍ତା ରାଧାକେ ଆନବୁ ଆର୍ ଡଁଡ଼ କରବୁ। ରାମଚନ୍ଦ୍ର ଭଗବାନ ଯେନ୍ ନିମ୍ବ ବୃକ୍ଷରେ ଲୁଚିକରି ବାଳିକେ ମାରିଥିଲେ, ସେ ନିମ୍ବ ବୃକ୍ଷ ପୂର୍ବ ଜନ୍ମରେ କିଏ ହେଇଥିଲା? କିଏ ହେଇଥିଲା? ଆର୍ ସେଟା କାଁ ଲିମ୍ ବୋଲୁଛନ୍ ଯେ? ହାଁ? କାଁ ଲିମ୍ ଫେର୍ ବୋଲୁଛନ୍? ଲିମ୍ ଯେ ବୁଆ, ମୁଇଁ କାଁ? ହଁ, ବଡ଼ ଲିମ୍ ଯେ। ଲିମ୍ ତ ତିନ୍ ଚାର୍ ପ୍ରକାର ଅଛେ। କେନ୍ତା କେନ୍ତାଟା? ମହାନିମ୍। ହଁ। ଗୁଟେ କାଳ ଲିମ୍ ଅଛେ। ହଁ। ଆର୍ ଗୁଟେ ଭୁଇଁ ଲିମ୍ ଅଛେ। ଆର୍ ଗୁଟେ ଲିମ୍ବ ବୃକ୍ଷ ଅଛେ। ହଁ, ନିମ୍ବ ବୃକ୍ଷ ଅଛେ। ହେ ଲିମ୍ ପିତାଟା କାଁ ବୋଲ ତ? ନା ଗୋ। ପିଲାଟା କାଁ? କାଣା? ପିତାଟା କାଁ ବୋଇଲେ? ହେ ଲିମ୍ବ କାଁ ହେଲା ଯେ ପିତା ହେଲା ଏବେକା? ଏ ବୁଆ ଗୋ। ଲିମ୍ ପିତାଟା ଭଲିଆ ଲାଗୁଛେ। ଆଗୋ। ହଏ। ଆଗୋ ନିମ୍ବ ବୃକ୍ଷ ନାହିଁ ପିତା ଗୋ ସଜନୀ, ନିମ୍ବ ବୃକ୍ଷ ନାହିଁ ପିତା। ହଁ। ଗଣେଶ, ହେ ଲିମ୍ ପାଚି ଗଲେ ଲିମ୍ ଖାଇବୁ ତ କେତକର ମଧୁର ଲାଗ୍ସି ଯେ ଜାନବୁ। ହଁ, ହଁ। ଆଗୋ ମୋର ଧନ। କହ, କହ ଗୋ ବାବୁ। ଆଗୋ ନିମ୍ବ ବୃକ୍ଷ ପୁଣି ପିତା ଗୋ ସଜନୀ, ନିମ୍ବ ବୃକ୍ଷ ନୁହେଁ ପିତା। ସଖା, ଆର୍ ଗୁଟେ କେନ୍ତା ଖଟା ବୋଲୁଛନ୍? ଆର୍ ତେନ୍ତୁଲି ଯେ ନୁହେଁ ଖଟା ଗୋ ସଜନୀ, ତେନ୍ତୁଲି ଯେ ନୁହେଁ ଖଟା। ସଖା, ଯେ ପ୍ରକୃତରେ ସତ୍ୟ ପଥରେ ଯାଉଛେ, ଇ କଳି ଯୁଗେ ଜନ୍ମ ହେଇକରି ଯେ ସତ୍ୟକେ ଗ୍ରହଣ କରିଛେ, ଯେ ସତ୍ୟକେ ଆଶ୍ରୟ କରିଛେ, ତାର ଲାଗି ଲିମ୍ ବି ମିଠା ଲାଗ୍ସି। ଆର୍ ଯାହାର ବ୍ୟବହାର ଭଲ୍ ନାଇଁ ଲାଗେ, ମହୁ ବି ପିତା ଲାଗ୍ସି ତାର ଲାଗି। ହଏ, ହଏ। ତୁମେ ଜାନିଛ କି ନାଇଁ? କହ, କହ। ଆର୍ ଯିଏ ବୋକଡ଼ା ହେଇଥିସି ତ ତେତେଲ୍ ବୋଲି ଜାନିଥିବ। ହଁ। ଆର୍ ଯିଏ ସଦା ସର୍ବଦା ଛାଟ୍ ହେଇକରି ଚାଲସି, ତେତେଲ୍ ଖଟା ଲାଗଲେ ବି ତାର କଥା ଖଟା ଭଲିଆ ନାଇଁ ଲାଗେ। ହଏ, ହଏ। ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ ସେ ତେନ୍ତୁଳି ବୃକ୍ଷ ଶୁଣ ଗୋ ସଜନୀ, ପୂର୍ବ ଜନ୍ମରେ କିଏ ଥିଲା? ପ୍ରଳୟ କାଳରେ ତେନ୍ତୁଳି ବୃକ୍ଷ ଗୋ, ପ୍ରଳୟ କାଳରେ ତେନ୍ତୁଳି ବୃକ୍ଷ ଗୋ, ମହାପ୍ରଳୟରେ ଥିଲା। ସଖା, ଯେତେବେଳେ ଅନନ୍ତ ମହାପ୍ରଳୟ ହେଇଥିଲା, ସେ ମହାପ୍ରଳୟରେ ବି ତେନ୍ତୁଳି ବୃକ୍ଷ ନାଇଁ ଭସ୍ମ ହେଇଗଲା। ହଁ, ହଁ। 100 ବର୍ଷ ପର୍ଯ୍ୟନ୍ତ ଅଗ୍ନି ବର୍ଷା କରିଥିଲେ। ହଏ। ସେ ଅଗ୍ନି ବର୍ଷାରେ ବି ତେନ୍ତୁଳି ବୃକ୍ଷ ନାଇଁ ପୋଡ଼ି, କି ପ୍ରଳୟରେ ବି ସେ ତେନ୍ତୁଳି ବୃକ୍ଷ ନାଇଁ ଭାସେ। ହଁ, ହଁ। ଆଗୋ ମୋର୍ ଧନ, ଆଗୋ ସେ ତେନ୍ତୁଳି ବୃକ୍ଷ ଋଷ୍ୟମୁଖେ ଥିଲା ଗୋ, ଶୁଣ ମୋର୍ ନାରୀ ରତନ। କିଷ୍କିନ୍ଧା ରାଜ୍ୟରେ ସେ ତେନ୍ତୁଳି ବୃକ୍ଷ ଗୋ ହୋଇଥିଲା ଅବସ୍ଥାନ। ସଖା, ଆଗୋ ସେ ତେନ୍ତୁଳି ବୃକ୍ଷେ ରାମଚନ୍ଦ୍ର ସ୍ୱାମୀ ଗୋ ବାଳିକେ ବିନାଶ କଲେ। ବାଳିର ପୁତ୍ର ଗୋ ଅଙ୍ଗଦ ବୀର ଯେ ମନେ ଗୋ କଳ୍ପନା କଲେ। ସଖା, ସେ ବାଳିର ପୁତ୍ର ଅଙ୍ଗଦ। ହଁ, ହଁ। ବାଳିକେ ଯେତେବେଳେ ରାମଚନ୍ଦ୍ର ମାରିଦେଲେ, ଅଙ୍ଗଦ ଭାବଲା, ହେ ପ୍ରଭୁ, ହଁ। ଇ ଅନ୍ତର୍ଯ୍ୟାମୀ ବ୍ରହ୍ମାଣ୍ଡ ଠାକୁର ମୋର୍ ପିତାକେ ହତ୍ୟା କରିଛନ୍। ହତ୍ୟା କରିଛନ୍। ହେଲେ ମୁଇଁ ଗୁଟେ କିଏ ଯେ ମୋର୍ ପିତୃ ଋଣ ସୁଝି ପାରମି? ସୁଝି ପାରମି ବଏଲା। କିନ୍ତୁ ପ୍ରକୃତରେ ପିତୃଋଣ ଯିଏ ନି ସୁଝବା, ପ୍ରକୃତରେ ପୁତ୍ର ନୁହେଁ। ପୁତ୍ର ନୁହେଁ। ହଁ, ହଁ। ସୁପୁତ୍ର ନୁହେଁ, କୁପୁତ୍ର ଏ ସେଟା। ଇଟା ଅଙ୍ଗଦ କହୁଛେ କି ଭଗବାନକେ ମୁଇଁ କେତେବେଲେ ମାରି ପାରମି ଯେ ମୋର୍ ପିତାର ଋଣ ଆର୍ ସୁଝି ପାରମି। ସୁଝମି ବେଲେ। ହେ ତାର୍ ଦାସ ହେଇକରି ଯଦି ଥିମି, ହଁ, ହଁ। ମୁଇଁ କିଛି କିଛି ମୁକ୍ତି ପାଇ ପାରମି। ହଁ, ହଁ। ସଖା, ଇ ସମୟରେ କେନ୍ତା ହେଇଛେ? କେନ୍ତା ହେଇଛେ? ସେ ଅଙ୍ଗଦର ମନର ଭାବକେ ଜାନିକରି ରାମଚନ୍ଦ୍ର କହେଲେ, ରେ ଅଙ୍ଗଦ, ଆର୍ ତୁଇ ଯେନ୍ କଥା ଭାବୁଛୁ, ମୁଇଁ ପ୍ରକୃତରେ ଦୋଷୀ। ଆର୍ ତୋର ପିତାକେ ହତ୍ୟା କରିଛେଁ ଲୁକି କରି। ତୁଇ ବି ଦିନେ ମୋର୍ ବାମ ପାଦରେ ଶରବିଦ୍ଧ କରବୁ। କରବୁ। ତୁଇ ଯେତେବେଲେ ମାରିଦେବୁ, ମୁଇଁ ବି ମରମି ବୋଲିଥିଲି। ବେଶ, ବେଶ। ଆଗୋ ମୋର୍ ଧନ। କହ, କହ ଗୋ ବାବୁ। ଆଗୋ ତେଣୁ ରାମଚନ୍ଦ୍ର ଦ୍ୱାପର ଯୁଗରେ ଗୋ କୃଷ୍ଣ ରୂପେ ହେଲେ ଜନ୍ମ। ସେ ଅଙ୍ଗଦ ବୀର ଦ୍ୱାପର ଯୁଗରେ ଗୋ ଜାରା ଶବର ଗୋ ଧନ। ଆଗୋ ମୋର୍ ମାଇ, ହଁ ଗୋ ବାବୁ। ସେ ଅଙ୍ଗଦ ଯେତେବେଳେ ଜାରା ଶବର ରୂପେ ଜନ୍ମ ହେଇଛେ, ହଁ, ହଁ। ଆଗୋ ତେଣୁ କରି ସେହି ଜାରା ଶବର ଗୋ କୃଷ୍ଣକେ ଶର ମାରିଲା। ତ୍ରେତୟା ଯୁଗରେ ମୁଇଁ ତାର୍ ପିତା ବଧିଲି ଗୋ, ଦ୍ୱାପରେ ମତେ ସୁଜାଲା। ତେଣୁ କରି ପୁରାଣ କହିଛେ ସଖା, ଜଣେ ଢେଲଟେ ମାରିଥିଲେ ତାର୍ ଲାଗି ପଥରଟେ ଯେଭେ ହେଲେ ପଡ଼ବା। ହଏ, ହଏ। ଆର୍ ଜଣେ ଖାଲଟେ ଯଦି କୁଡ଼ିଥିବ, ସେ ଖାଲେ ଦିନେ ହେଲେ ସେ ପଡ଼ବା। ସଖା, କହିଛେ, ନିଜର ବାପା ଯଦି ଜଣେକେ ପକାବାର ଲାଗି ଖାଲ କୁଡ଼ିଥିବା, ସେ ଖାଲେ ନିଜର ପୁଏ ପଡ଼ବା। ହଁ, ହଁ। ଜାନିଛ? ହଁ। ହଁ। କୁଡ଼ିଛ, ପଡ଼ବ। ଖୋଳା ହେଇଛେ। ଖାଲେ ଝପାମୁ। କେଭେ ନି। କେଭେ ବି ନି। ସଖା, ଆଜ୍ଞାକୁ ଗୁଟେ କଥା କହିଦେସି। ଆଜ୍ଞା, ଗରୁଡ଼ ପୁରାଣ ଟିକେ ଦେଖବେ। ଗରୁଡ଼ ପୁରାଣ। ଯେ କୃଷ୍ଣର ଭଲିଆ ପାପୀ ବ୍ରହ୍ମାଣ୍ଡେ ନାଇନ। ଯେ ଯମରାଜା କୃଷ୍ଣକେ ପକାବା ଲାଗି ଗୁଟେ କୁଣ୍ଡ ଖୋଲୁଥିଲା। ନାରଦ ପଚରାଲେ, ଯମ, ଇ କୁଣ୍ଡ କାହାର ଲାଗି ଖୋଲୁଛ? 84 ଯମ କୁଣ୍ଡରେ ତ ପାପୀ ମାନକେ ନିର୍ଯାତନା ଦଉଛ। ହଁ, ହଁ। ଆର୍ ତୁମେ ନିଜେ କାହାର ଲାଗି ଗୁଟେ ଖୋଲୁଛ? ଯମରାଜା କହେଲେ, ଇ କୃଷ୍ଣର ଭଲିଆ ପାପୀ ବ୍ରହ୍ମାଣ୍ଡେ ନାଇନ। ବେଶ, ବେଶ। ଇ ତ 10ଟା ଅବତାର ହେଲା, 10 ପ୍ରକାର ଅସୁର ମାଏଲା। ସତ୍ କଥା। ସେଥିର୍ ଲାଗି ମୁଇଁ ନିଜେ କୃଷ୍ଣକେ ପକାବାର ଲାଗି ଇ କୁଣ୍ଡ ଖୋଲୁଛେଁ ବଏଲା। ହଁ, ହଁ। ନାରଦ ଦେବର୍ଷି ପୁଣି କେତେ ଦୂର ଯେତେବେଲେ ଗଲେ, ଚିତ୍ରଗୁପ୍ତ ଗୁଟେ କୁଣ୍ଡ ଖୋଲୁଛେ। ହଁ, ହଁ। ଚିତ୍ରଗୁପ୍ତକେ ପଚରାଲେ, ଚିତ୍ରଗୁପ୍ତ, ଯମରାଜା ଗୁଟେ କୁଣ୍ଡ ଖୋଲୁଛନ୍ କୃଷ୍ଣ ଲାଗି, ତୁମେ କାହାର ଲାଗି ଖୋଲୁଛ? ବେଶ, ବେଶ। ଚିତ୍ରଗୁପ୍ତ କହେଲା, ହେ ଯମରାଜାକେ ଇଠାନେ ଦେମି ବଏଲା। ହଁ, ହଁ। ତେଣୁକରି ଯେ ଖାଲ କୁଡ଼ସି ସେ ଖାଲେ ସେ ପଡ଼ସି। ନିହାତି ହେ। ଯେ ପଥରଟେ ମାରସି ତାର ଲାଗି ବଜ୍ର ପଡ଼ସି ଗୋ। ସଖା, ହେଲା ବଏଲେ ଉହ୍ଲା ଖାଇଦେମା ସକାଲ ପାଇଗଲା ବଏଲେ। ବେଡ଼ା ଟିକେ ହେଲା। ଖୁଲି ଦିଅ ଟିକେ, ଖୁଲି ଦିଅ ଗୋ। ଏ ବାବୁ। କାଣା କଲମୁ? କେନ୍ତା କରମା ଲୋ? କବାଟ ଟିକେ ଖୁଲି ଦିଅ। ବହୁତ ବଢିଆ କହିଲେ। ଆର୍ ବାବୁକୁ କହିଦିଅ ଯେ ତାଙ୍କର ଘରକେ ଫେରି ଯିବେ ଲୋ। ବାବୁ ଗୋ, ଆମର ପ୍ରଶ୍ନ ଉତ୍ତର ବହୁତ ବଢିଆ ସେ କହିଲ ପିଲା, ଆର୍ ତୁମର ଘରକେ ତୁମେ ଫିରି ଯାଅ। ଆଜି ଜୁଆତି ନାଇଁ ଗୋ। କ୍ୟା କରବ? ଆଜି ରୁହାତି। ଆମର ଘରେ ଚାଉଲ ଓଢିଆ କିଛି ନାଇନ, ପଲେଇ ଯାଅ। ଖାଇ ପିଇକିରି ଶୁଆତି। ସଖା, ଇ କଥା ଯଦି ଆମରଟା ତ କହିଦେଲା ତାକରଟା, ଆମରଟା ଗୁଟେ ସମ୍ଭଲେଇ ପାରବ କାଁ ବଲ? ନା ଗୋ। ଯିବା ବଲ। ଆମେ ଗୁଟେ ଇଆଡୁ ଦଉଛୁ, ସମ୍ଭାଲେଇ ପାରବ? କାଣା ଦେବ? ଅସ୍ତ୍ର। କାଏଁ ଅସ୍ତ୍ର ଦଉଛ? ବ୍ରହ୍ମାସ୍ତ୍ର। ଆଗୋ ମୋର ବ୍ରହ୍ମାସ୍ତ୍ର। ଆହା। ହେମାନେ କାହିଁ ଦେଖବେ ବ୍ରହ୍ମାସ୍ତ୍ର କେନ୍ତାଟା ଯେ? ଏ ବାବୁ, ସେ ଇଞ୍ଜିନ୍ ପଛେ ନାଇଁ ଆର୍ ସେ ଟ୍ରଲି ତ ଜହ ବଢୁଛେ, ଗଲେଇ ଦେବି ବୋଲୁଛେ, ଯେଡ଼େଟା ହେଲେ ବି ଗଲାବି ବୋଲୁଛେ। କାହିଁ ଗଲେ, ଆମରଟା କାହିଁ ପାରବେ? ଦେଖମା। ଛାଡ଼। ହେ ମୁଇଁ କଥାଟେ ପୁଛିମି ଦେବ ଉତ୍ତର। ହେ ମୁଇଁ କଥାଟେ ପୁଛିମି, ଦେବ ଉତ୍ତର ଗୋ। ରାଧା ମାଇ ଗୋ ମୋର, ଏ କହ ଗଲାର ହାର। ହଁ। କେନ୍ ଆଶୀର୍ବାଦ ତାକେ ଦେମି ଯେ ଠିକ୍ ବେଲକେ ଛାଡ଼ିକିରି ଫେରାର। ମୁଇଁ ଯେନ୍ କଥା ପଚରାମି ଜାନିଛୁ? ଆର୍ ଇ କଥା କହିବ ମୋର୍ ମନେ ପ୍ରତେ ଯିବ ଗୋ, ମନେ ପ୍ରତେ ଯିବ, ମନେ ପ୍ରତେ ଯିବ। ରଞ୍ଜନ, ମୋର୍ ମାଇକେ କଥାଟେ ପଚରାଛେ, ଯଦି କହିଦେବେ ଗୁଟେ ମାଇନ୍ କରମି। ମୋର୍ ମାଇକେ ମାଇନ୍ କରମି ରେ ବେଟା। କାଁ ମାଇନ୍? ଏ ତୁମର ମା ବାପା ହେବେ ମୋର୍ ଶାଶ ଶଶୁର। ଆଗୋ, ତୁମର ମା ବାପାକେ ଶାଶ ଶଶୁର ବଲମି ବଏଲି। ତମେ ଅଲାଜୁକିଆଟା କେଁ? ମୁଇଁ କାଁ ଅଲାଜୁକିଆ? ଇଟା ପରେ ଇ ରାଧାକେ ପରେ ବହୁ, ମୁଇଁ ମୋର୍ ବହୁକେ ତୁଇ ପରେ ମାଇ ବଲସ ଗୋ। ଆର୍ ଏନ୍ତା କଥାବାର୍ତ୍ତା କେନ୍ତା କହେସ? ଆଗୋ, ମାଇ ବଏଲେ କାଁ ହେଲା? ମୋର୍ ମାଇକେ ମାଇ ବଲମି, ତାକର ମା ବାପାକେ ଶାଶ ଶଶୁର ବଲମି, କାଁ ହେବା? ଛିସ୍ ଗୋ, ଏ ବହୁ, ଇଟା ଅଲାଜୁକିଆ ପିଲାଟା, ବିନ୍ ମହତ୍ୟା ପିଲାଟା ଲୋ। ଆଗୋ ମୋର୍ କଥା କହିବ, ମୋର୍ ମନେ ପ୍ରତେ ଯିବ ଗୋ, ମନେ ପ୍ରତେ ଯିବ, ମୋର୍ ମନେ ପ୍ରତେ ଯିବ। ଏ ତୁମର ମା ବାପା ହେବେ ମୋର୍ ଶାଶ ଶଶୁର। ଏ ତୁମର ମା ବାପା ହେବେ ମୋର୍ ଶାଶ ଶଶୁର ଗୋ। କହ ମାଇ ଗୋ ମୋର, ଏ କହ ମାଇ ଗୋ ମୋର। ସଖା, ପଞ୍ଚବଟୀ ବନୁ ରାବଣ ସୀତାକେ ଚୁରେଇ ନେଲା। ପ୍ରଥମରେ ଦଣ୍ଡକା ଅରଣ୍ୟରେ ଥିଲେ। ସେ ଦଣ୍ଡକା ଅରଣ୍ୟର ଗୁଟେ କଥା ପଚରାମି। ଆଗୋ ପଞ୍ଚବଟୀ ବନୁ ରାବଣ ବୀର ଗୋ, ତମକେ ତ ଚୁରାଇ ନେଲା। ସଖା, ଆଗୋ ଦଣ୍ଡକା ଅରଣ୍ୟ କେନ ଅସୁର ଗୋ, ତୁମକେ ପହେଲା ଚୁରାଲା। ପଞ୍ଚବଟୀ ବନୁ ରାବଣ ସୀତାକେ ନେଲା, କିନ୍ତୁ ପ୍ରଥମରେ ଯେତେବେଲେ ଦଣ୍ଡକା ଅରଣ୍ୟ ଥିଲ, କେନ ଅସୁର ପହେଲା ସୀତାକେ ଚୁରେଇ ନେଲା? ରାବଣ ପଛେ ଚୁରେଇଛେ ସୀତାକେ। ହେଲେ ଆର୍ ଗୁଟେ ଅସୁର ଦଣ୍ଡକା ଅରଣ୍ୟରୁ ପହେଲା ସୀତାକେ ଚୁରେଇ ନେଲା। ଆଗୋ ପଞ୍ଚବଟୀ ବନୁ ରାବଣ ବୀର ଗୋ, ସୀତାକେ ଚୁରାଇ ନେଲା। ଏ ଦଣ୍ଡକା ଅରଣ୍ୟ କେଉଁ ଅସୁର ଗୋ, ତମକେ ଚୁରାଲା ପହେଲା। ଇ କଥା କହେବ ମୋର୍ ମନେ ପ୍ରତେ ଯିବ, ମୋର୍ ମନେ ପ୍ରତେ ଯିବ ଗୋ, ମନେ ପ୍ରତେ ଯିବ। ଇ କଥା ଯଦି କହେବେ, ତାକର ମା ବାପାକେ ତ ଶାଶ ଶଶୁର ବଏଲି, ତାହାକୁ ଗୁଟେ ମାଇନ୍ କରମି। କାଁ ମାଇନ୍ କରମି ଜାନି? ଆଗୋ ମାନ୍ୟରେ ମାଝି ହେବୁ ମୋହର। ହେଥି ଲାଗି ସେ ତୁମର କୁଶଲୀ ଭାଷା ଏଇଟା ନା ଗୋ ପିଲା। ମାନେ କେନ୍ତା କେନ୍ତା କାଁ ଗାଁ କା ବାତି ଲାଗଲା ନ ଯେ। ଗଉଁଲିଆ ଭାଷା କରୁଛନ୍, ଗଉଁଲିଆ ହେଇଥିବେ। ନାଇଁ ଲୋ, ଜଙ୍ଗଲିଆ ପିଲାଟା। ଆଗୋ, ଆରେ ମାନ୍ୟରେ ମାଇକିନା ହେବୁ ମୋହର ଗୋ, ଏ କହ ଗଲାର ହାର ଗୋ, ଏ କହ ମାଇ ଗୋ ମୋର। ମାଇ ଗୋ। ବାବୁ ଗୋ। ଦଣ୍ଡକ ଅରଣ୍ୟେ ତମକେ ଯେନ୍ ପହେଲା ଗୁଟେ ଅସୁର ଚୁରେଇ ନେଲା, ସେ ଅସୁରର ନାଁ ମତେ କହେବ। ଆର୍ ସେ ଅସୁରର ନାମ କହିଦେବ ମତେ ଆଗୋ ମୋର ପରାଣର ସଖୀ। ସେ ଅସୁର ନାମ କହିଦେଲେ ମତେ ଗୋ ଶୁଣିବେ ଭଉଣୀ ଭାଇ। ଚାଣ୍ଡାଲ ବୋଲୁଛେ ଆର୍ କହିଦେବ ମତେ ଗୋ, କହିଦେବ ମତେ ଗୋ, କହିଦେବ ମତେ। ଆଗୋ ମୋର ଧନ। ଆଗୋ ବାବୁ। ଆର୍ ମାନ୍ୟରେ ମାଇ ଗୋ ହେବ ମୋହର। ତୁମର ମା ବାପା ହେବେ ମୋର ଶାଶ ଶ୍ୱଶୁର ଗୋ। ଏ କହ ଗଲାର ହାର ଗୋ, ଏ କହ ଗଲାର ହାର। ସଖା, ଆଗୋ ମାଇ, ପ୍ରଥମରେ ଆଜ୍ଞା ଗୁଟେ ପ୍ରଶ୍ନ ପଚରିଥିଲି ଯେ ଇ କଲିଯୁଗକେ କିମ୍ବା ଚାରି ଯୁଗେ ଯେ ଧାନ କେନ୍ତା କରି ହେଇଥିଲା? ବେଶ, ବେଶ। ଯେ ସେ ଧାନକେ ଲକ୍ଷ୍ମୀ ମାତାଙ୍କର ଅନ୍ନ ବୋଲିକରି କୁହାଯାଏ। ହଁ, ହଁ। ଆର୍ ଧାନ କେନ୍ତା କରି ଇ ଚାରି ଯୁଗେ ଜନ୍ମ ହେଇଥିଲା? ବେଶ, ବେଶ। ଆଗୋ ମୋର ଧନ। କହ ଗା ବାବୁ। ମୋର କଥା କହିଦେଲେ ଇ କଥା କହେବ। କାଣା? ଯେ ରାବଣକେ ଛାଡ଼ିକରି ପହଲା କେନ୍ ଅସୁର ତମକେ ଚୁରେଇ ନେଲା, ସେ କଥା କହେବ। ଇମାନେ ପାଗଲ ହେଲେନ। ଆଗୋ ବାବୁ। ପାଗଲ ନାଇଁ ହେବାର ତ। ତ କାଁ ହେଲା ସେ? ଏନ୍ତା କରି ସେ ତାଙ୍କୁ ଜଣେ ଜଣେ କରି ଅସୁର ଚୁରଉଥିଲେ? ସଖା, ଯେ ପ୍ରକୃତରେ ମର୍ତ୍ତ୍ୟକେ ଧାନ କେନ୍ତା କରି ଆସଲା? କେନ୍ତା ହେଇଛେ ଜାନିଛ କାଁ? ଏ ଶୁଣ ସଜନୀ, ମୁଇଁ କହିଦେମି ମାଇ ଗୋ ଲକ୍ଷ୍ମୀଙ୍କର ବାଣୀ ମୋର ଶୁଣ ସଜନୀ। ସଖା, ତଣ୍ଟି, ତଣ୍ଟି ନି। ମୁଇଁ ତ କହିଦେମି ମାଇ ଗୋ ଲକ୍ଷ୍ମୀଙ୍କର ବାଣୀ ମୋର ଶୁଣ ସଜନୀ। ଶ୍ରୀ ସତ୍ୟ ଯୁଗରେ ପ୍ରଳୟ ହୋଇଲା, ଶ୍ରୀ ସତ୍ୟ ଯୁଗରେ ପ୍ରଳୟ ହୋଇଲା। ସତେ ଅନନ୍ତ ପ୍ରଳୟ ହୋଇଲା ପୁଣି ମୋର ରାଧା ସଜନୀ। ଏ ମୁଇଁ କହିଦେମି ତମକେ ଲକ୍ଷ୍ମୀଙ୍କର ବାଣୀ ମୋର ରାଧା ସଜନୀ। ସଖା, ଯେତେବେଳେ ଅନନ୍ତ ପ୍ରଳୟ ହେଇଗଲା, ଇ ସଚରାଚର କୀଟ ପତଙ୍ଗ ସମସ୍ତେ ଧ୍ୱଂସ ହେଇଗଲେ। ଇ ଜଳଚର ମାନେ ବି ଆର୍ ନାଇଁ ରହିଲେ। ଯେତେବେଳେ ଜଳଚର ନାଇଁ ରହିଲେ, ଆଜ୍ଞା ପଚରିଥିଲେ ସୃଷ୍ଟି ସିର୍ଜନା କେନ୍ତା କରି ହେଇଥିଲା? କେନ୍ତା ହେଇଛେ ଜାନିଛ କାଁ? ନିଦା ବିଷ୍ଣୁ କେନ୍ତା କଲେ? ଆଗୋ ବଟ ବୃକ୍ଷେ ବିଶ୍ରାମ କଲେ ଗୋ। ସହସ୍ରେ ବରଷ ଶୁଇଲେ। ବଟ ବୃକ୍ଷେ ଶୟନ କଲେ ଗୋ, ସହସ୍ରେ ବରଷ ଶୁଇଲେ। ସହସ୍ରେ ବର୍ଷ ପରେ ଉଠି ପରମ ବ୍ରହ୍ମ, ସହସ୍ରେ ବର୍ଷ ପରେ ଉଠି ପରମ ବ୍ରହ୍ମ, ଉଠି ପରମ ବ୍ରହ୍ମ। ସହସ୍ରେ ବର୍ଷ ପରେ ଯେତେବେଲେ ପରମ ବ୍ରହ୍ମ ଭଗବାନ ଯେତେବେଲେ ପ୍ରଥମରେ ଉଠିଲେ, ତାଙ୍କର ଗୁଟେ ହାତକେ କେନ୍ତା କଲେ ଜାଣିଛୁ? କେନ୍ତା କଲେ? ସମୁଦ୍ରକେ ମନ୍ଥନ କଲେ ଗୁଟେ ହାତେ। ହଁ, ହଁ। ଯେତେବେଲେ ସମୁଦ୍ରକେ ଗୁଟେ ହାତେ ମନ୍ଥନ କରିଦେଲେ, ଆଗୋ ଚକ୍ରର ପରାଏ ଘୁରିଲା ପାଣି ମୋର ରାଧା ସଜନୀ। ମତେ ପଚାରିଲ ତୁମେ ଲକ୍ଷ୍ମୀଙ୍କର ବାଣୀ ମୋର ରାଧା ସଜ। ସଖା, ଯେତେବେଲେ ସେ ଗୁଟେ ହାତରେ, ଯେତେବେଲେ ଡାହାଣ ହାତକେ ସମୁଦ୍ରକେ ମନ୍ଥନ କରିଦେଲେ ଗୁଟେ ହାତେ, କେନ୍ତା ହେଲା? ଚକ୍ର ଭଲିଆ ସେ ପାଣି ଘୁରିଗଲା। ଯେତେବେଲେ ଚକ୍ର ଭଲିଆ ପାଣି ଘୁରିଗଲା, ସେ ପାଣିରୁ ଗୁଟେ ପୁରୁଷଟେ ଜନ୍ମ ହେଲା। ସେ ପୁରୁଷର ନାଁ କାଣା ଜାନିଛ କାଁ? କାଣା ଗୋ ବାବୁ? ଆଗୋ ଦାସ ରାଜା ବୋଲି ତାର ନାମ ଗୋ, କୈବର୍ତ୍ତ କୂଳରେ ଜନ୍ମ। ଦାସ ରାଜା ବୋଲି ତାର ନାମ ମାଇ, କୈବର୍ତ୍ତ କୂଳରେ ଜନ୍ମ। ଜମ୍ବୁଦ୍ୱୀପେ ତାକୁ ରାଜା କରାଇଲେ। ଜମ୍ବୁଦ୍ୱୀପେ ତାକୁ ରାଜା କରାଇଲେ, ରାଜା କରାଇଲେ। ସେ କୈବର୍ତ୍ତକେ ଜମ୍ବୁଦ୍ୱୀପେ ରାଜା କଲେ। ଆର୍ ନିଜେ ଭଗବାନ କେନ୍ତା କଲେ? ଆରେ ନାଭିରୁ ପଦ୍ମଟେ କାଢ଼ିଲେ ପୁଣି ମୋର ରାଧା ସଜନୀ। ମତେ ପଚାରିଲେ ତୁମେ ଲକ୍ଷ୍ମୀ କାହାଣୀ ମୋର ରାଧା ସଜନୀ। ସଖା, ଯେତେବେଲେ ଭଗବାନ ତାଙ୍କର ନାଭି କମଳରୁ ଗୁଟେ ପଦ୍ମଟେ ଜାତ କଲେ, ସେ ପଦ୍ମରୁ କିଏ ଜନ୍ମ ହେଲା? ଗୁଟେ ପୁରୁଷ ଜନ୍ମ ହେଲା। ସେ ପୁରୁଷର ନାଁ କାଣା? ଆଗୋ ପଦ୍ମଯୋନି ବ୍ରହ୍ମା ତାର ନାମ ଗୋ। ଶୁଣ ଗୋ ମୋର ନାରୀ ରତନ। ଗୋ ପଦ୍ମଯୋନି ବ୍ରହ୍ମା ତାର ନାମ ଗୋ, ଶୁଣ ଗୋ ମୋର ନାରୀ ରତନ। ପଦ୍ମଯୋନି ବ୍ରହ୍ମା ତପ ଆଚରିଲା, ପଦ୍ମଯୋନି ବ୍ରହ୍ମା ତପ ଆଚରିଲା, ତପ ଆଚରିଲା। ଆଗୋ ମୋର ଧନ, ଇ ଧାନଟା କେନେ ଜନ୍ମ ହେଇଛେ? ଆର୍ ମତ୍ସ୍ୟ ପୁରାଣର ଅଟଇ ବାଣୀ ଗୋ ଶୁଣ ସଜନୀ। ଆର୍ ମତ୍ସ୍ୟ ପୁରାଣରୁ ଚାଣ୍ଡାଳ ଭଣୀ ଗୋ ଶୁଣ ସଜନୀ। ସଖା, ସେ ପଦ୍ମଯୋନି ବ୍ରହ୍ମା ଯେତେବେଲେ ଜନ୍ମ ହେଇଗଲା ନାଭିରୁ, ସେ ପଦ୍ମଯୋନି ବ୍ରହ୍ମା କେନ୍ତା କଲା? ଆଗୋ ଗୋକର୍ଣ୍ଣିକା ତୀର୍ଥେ ପଦ୍ମଯୋନି ବ୍ରହ୍ମା ଗୋ ଯାଇନ ତପସ୍ୟା କଲା। ଗୋକର୍ଣ୍ଣିକା ତୀର୍ଥେ ଯେତେବେଳେ ପଦ୍ମଯୋନି ବ୍ରହ୍ମା ଯାଇକରି ତପସ୍ୟା କଲା, ଆଗୋ 100 ବର୍ଷ ପର୍ଯ୍ୟନ୍ତେ ଗୋ ସଜନୀ, ଆର୍ ଘିଅ ଆହୁତି କରିଲା ଗୋ ସଜନୀ। ଆହୁତି ମାନ ସରିଲା। ଯେତେବେଳେ ପଦ୍ମଯୋନି ବ୍ରହ୍ମା ତପସ୍ୟା କରୁଛେ, ସେ ଘିଅ ଆହୁତି ଯେତେବେଳେ କରିଦେଇଛେ, ସହସ୍ରେ ବର୍ଷ ପର୍ଯ୍ୟନ୍ତ, ଇ ସମୟରେ କେନ୍ତା ହେଲା? ଆଗୋ ଯଜ୍ଞ କୁଣ୍ଡ ପୁଣି ସମାପ୍ତ ହୋଇଲା ଗୋ, ଶୁଣ ମୋର୍ ପରାଣ ଧନ। ଆଗୋ ସେହି ଥାନୁ ଜାନ ଗୋ ଜନମ ହୋଇଲା। ବୀଜ ରୂପେ ଧାନ ଜନମ ହେଲା। ସେ ଯଜ୍ଞ କୁଣ୍ଡୁ ଧାନ ଜନମ ହେଇଗଲା। କେତେ ପ୍ରକାର ହେଇକରି ଜନ୍ମ ହେଲା? ଆର୍ ହଜାରେ ପ୍ରକାର ପୁଣା ଗୋ ସଜନୀ, ଅକଳନା ତାଙ୍କର ନାମ। ଆଗୋ ମାଇ, କହ ଗୋ ବାବୁ। ଯେତେବେଳେ ହଜାରେ ପ୍ରକାର ଧାନ ଜନ୍ମ ହେଇଗଲା, ହଁ, ହଁ। ସେଥିର୍ ଲାଗି ଧାନକେ ନେହେଲା ପ୍ରକାର ନାଁ ଦଉଛନ୍। ହେନ୍ତା କା? ହଁ, ହଁ। ଇ ସମାଜରେ ଯେତେବେଳେ ହଜାରେ ପ୍ରକାର ଧାନ ଜନ୍ମ ହେଇଗଲା, ଆଗୋ ତେଣୁ କରି ସେହି ଯଜ୍ଞ କୁଣ୍ଡୁ ମାଇ ଗୋ ଧାନ ହୋଇଲା ଜନମ। ହଁ, ହଁ। ଆଗୋ ଲକ୍ଷ୍ମୀଙ୍କର ଭଣ୍ଡାରେ ଗୋ ସେ ଧାନ ରଖିବ, ଆଗୋ କୁବେର ଭଣ୍ଡାରେ ଗୋ ସେ ଧାନ ରଖିବ। କୁବେର ସେ ଧାନ ଭଣ୍ଡାରେ ତାକର ରଖବା। ହେଲେ କାହାର ଆଦେଶରେ ଧନ ରତ୍ନ ପଲ୍ଲବିତ ଘରେ କେତନି କେତେ ହେଇଯିବା ଜାଣିଛ? ହଁ, ହଁ। ଆଗୋ ଲକ୍ଷ୍ମୀଙ୍କର କୃପାରୁ ଜାଣ ସେ କୁବେର ଗୋ ଦେଇଦେବ ତାକୁ ଅନ୍ନ। ମାଇ ଗୋ। ବାବୁ ଗୋ। ଆଗୋ ଯଦି ଅବିଶ୍ୱାସ ଅଛି ଗୋ ସଜନୀ, ଦେଖିବା ମତ୍ସ୍ୟ ପୁରାଣ। ମତ୍ସ୍ୟ ପୁରାଣ। ଆଗୋ ମତ୍ସ୍ୟ ପୁରାଣରେ ଗୋ ଏ କଥା ରହିଛି। ଆର୍ ମିଥ୍ୟା ନୁହେଁ ଧାନର ଜନ୍ମ ଗୋ ସଜନୀ, ଚାଣ୍ଡାଲ କଲା ରଞ୍ଚନ। ଏ ଗୋ। କାଁ ହେଲା? ରାବଣକେ ଛାଡ଼ିକିରି ପହଲା ତମକେ କେନ୍ ଅସୁର ଚୁରେଇ ନେଲା? ସେ ଅସୁରର ନାଁ ଟିକେ କହେବ। ହେତୁ ଲାଗି କହେସନ୍, ସ୍ୱଭାବେ ତେନ୍ତୁଳି ବଙ୍କା ଚନ୍ଦ୍ର ବଙ୍କା ଦିନେ ଦିନେ, ଗୁଣାର୍ଜନ୍ତେ ଧନୁ ବଙ୍କା, ମୂର୍ଖ ବଙ୍କା ସବୁଦିନେ। ମୂର୍ଖ ମାନେ ବଙ୍କା ସବୁଦିନେ। ସତେ ଲୋ। ବାର ବାର କହେସି ଯେ ସୀତା ମାତାଙ୍କୁ ଏନ୍ତା କରି ଗୋଟ ଗୋଟ କରି ଅସୁର ମାନେ ଚୁରଉଥିଲେ। ଆର୍ ରାମ ଭଗବାନ ବସିକିରି ହେନ୍ତା ଆଗରେ ଦେଖୁଥିଲେ। ସଖା, ଏଥିର୍ ଲାଗି କହେସନ୍। ହଁ, ହଁ। ସ୍ୱଭାବେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ନ ପଢ଼ନ୍ତି। ଯଦି ପଢ଼ିବ ବେଦ ପୋଥି ଆର୍ ନିଶ୍ଚୟ ହେବ ସେ ଅସତୀ। ଅସତୀ। କାଣା? ଯଦି ପଢ଼ିବେ ବେଦ ପୋଥି, ହଁ। ସେ ନାରୀ ନିଶ୍ଚୟ ହେବ ଅସତୀ। ଅସତୀ ବୋଇଲେ କାଣା? ନାଇଁ, ନାଇଁ, ଅସତୀ ବୋଇଲେ କାଣା ପହଲା କହ ତ। ଅସତୀ ବୋଇଲେ କାଣା? ବେଶୀ ଯଦି ପଢ଼ିଯିବେ, ହଁ। ଆମେ କିପ୍ୟାଡ୍ ମୋବାଇଲରେ ଚଲାମା ତ ହେଡ଼କି ଯାବେ। ଏ ବୁଆ, ରେତାରୁତିଟା ନି ହେଲେ ନାଇଁ ବୋଲବେ। ହଏ। ସତୀ ବୋଇଲେ କାଣା ବୋଲୁଛନ୍? ହଁ। ଅରେ ଅନ୍ୟ ପୁରୁଷେ ଦେବେ ମନ। ସରା ସରିବ ସମ୍ପତ୍ତି ଯେ ଧନ। ଆଚ୍ଛା, ଆଚ୍ଛା। ଅଲଗା ପୁରୁଷେ ଯଦି ମନ ଦେଲେ, ହଁ। ମୁନୁଷ ଚାକରି ବି କରୁଥିବ, ଲାଖେ ବି ଘରକେ ଆନୁଥିବ। ଆନୁଥିବ। ସକାଳ ପାଇଲେ 2 ଲାଖ ପଲଉଥିବ। ପଲଉଥିବା। ସିଆଡ଼େ ସେନେ ଥିବା କିନି ମନଟା। ଅସତୀ, ସ୍ଥିର ନ ରହେ ତାର ମନ। ମନ। 2 ଲାଖ ଟଙ୍କା ବି ଯଦି ମୁନୁଷ କମେଇ କରି ଘରକେ ଆଲା। ଆଲା। ମୁନୁଷର ମୁହଁ ଆର୍ ମୁଟେ ନି ଦେଖ। ହଁ, ହଁ। ତୁମେ ଏନ୍ତା ମାଇଝି ମାନେ। ହଏ, ହଏ, ତମକୁ କାଁ ମୁଇଁ ଅଚିହ୍ନା ଅଛେ, ବଡ଼ା ଦିନୁ ଗୋ ବାବୁ ତମକୁ ଚିହ୍ନିଛେ। କେନ୍ତା କରି ଚିହ୍ନିଛେ? କେ ସେ ନି ବୋଲା? ମୁଇଁ ଛୋଟ ଥିଲି ଆର୍ କେନ୍ତା କରିଥିଲି ଜାଣିଛୁ? କେନ୍ତା କଲୁ? ପଚରା ତ। କାଣା? କାଣା କଲ? ଛୋଟ ଥିଲି ଆର୍ ଲୁକଲୁକାନି ଖେଲୁଥିଲି। ହଁ। ଯେ ପତରାନୁ ଗାଧଲାଲକେ ଚିମକି ଦେଇଥିଲେ। ଏ ମୁଇଁ ନାଇଁ କହିପାରେ ଲୋ ଏତାକର ଆନ୍ସର। ପିଲା ନାଇଁ କହିଲା କରବା, ଆକୁ ନାଇଁ ଜାନି ବାଲୁଥିବା, କହିଦେ। ନାଇଁ ଜାନି ବୋଲବେ। ଯଦି କହିମି ପଲାବେ କେଁ ପତର ତ? ଏ ପିଲାମାନେ, ଇ କଥାବାର୍ତ୍ତା କଲେ ତୁମେ ଯିବ ତୁମର ଘରକେ ଗୋ। ଇ କଥା କହର ଖୁଲାଙ୍ଗ ଦିଅ। ହେନ୍ତା କେ, ଇ ପିଲାକେ ଚିହ୍ନିଛୁ ନା ଲୋ? ହଏ, ଆର୍ ତମକୁ କା ମୁଇଁ ଚିହ୍ନାଛେଁ, ବଡ଼ା ଦିନୁ ଗୋ ବାବୁ ତମକୁ ଚିହ୍ନିଛେଁ, ତମକୁ କା ମୁଇଁ ଚିହ୍ନାଛେଁ, ବଡ଼ା ଦିନୁ ଗୋ ବାବୁ ତମକୁ ଚିହ୍ନିଛେଁ, ତମକୁ କା ମୁଇଁ ଚିହ୍ନାଛେଁ, ବଡ଼ା ଦିନୁ ଗୋ ବାବୁ ତମକୁ ଚିହ୍ନିଛେଁ। ହେ ଯମୁନା କୂଳରେ ମୋର ବସ୍ତ୍ର ହରି ନେଲ, ହେ ଯମୁନା କୂଳରେ ମୋର ବସ୍ତ୍ର ହରି ନେଲ, ସେଦିନଠୁ ମୁଇଁ ତମକୁ ଠିକ୍ ଚିହ୍ନିଛେଁ। ଏ ନାନୀ, ଏ ତମକୁ କା ମୁଇଁ ଚିହ୍ନାଛେଁ, ବଡ଼ା ଦିନୁ ଗୋ ବାବୁ ତମକୁ ଚିହ୍ନିଛେଁ, ତମକୁ କା ମୁଇଁ ଚିହ୍ନାଛେଁ, ବଡ଼ା ଦିନୁ ଗୋ ରାଜା ତମକୁ ଚିହ୍ନିଛେଁ। ଏ ରାନୀ, ଯମୁନା କୂଳରେ ଯେତେବେଲେ ବସ୍ତ୍ର ହରଣ କରିକିରି ନେଇଗଲ, ହେ କପଡ଼ା ଚୋରମାନଙ୍କୁ ଡାକ ଇଆଡ଼େ। ଆଗୋ କପଡ଼ା ଚୋର। କପଡ଼ା ଚୋରମାନେ। ଦହି ଚୋର, ମହି ଚୋର। କିଛି ନାଇଁ ପାଇଲ ଯେ ପରର କପଡ଼ା ପିନ୍ଧଲା ବସ୍ତ୍ରକେ ତମେ ଚୁରଉଥିଲ। ଯଦି ମୁଇଁ କଥାଟା କହିଦେମି, ତମେ ପଲାବ? ପଲାବ? ଯେ ଆମକେ ହେନ୍ତା ଚୋର ନିନ୍ଦା କାଁ କରିଦଉଛ? ଚୋର ନିନ୍ଦା? ପରର ପିନ୍ଧଲା ବସ୍ତ୍ରକେ ତମେ ଯଦି ଚୁରାବ ବେଲେ କେଡ଼େ ହିନମାନିଆ ନାଇଁ ହେଇଥିବ ଭାବ। ଆର୍ ତମେ ହେଲେ ନି ଚୁରେଇ, ତମେ ତ ଚୁନ୍ନିଟା ଗୋ। କାଣା ଚୁରେଇଛେଁ? ହଁ, ଯେ ନାରୀମାନେ ମର୍ଯ୍ୟାଦା ନାରୀ। ହଁ। ରାମଚନ୍ଦ୍ର ଯେନ୍ତା ମର୍ଯ୍ୟାଦା ପୁରୁଷ। ବେଶ, ବେଶ। ନାରୀମାନେ ବି ତ ହେନ୍ତା ହେବାର କଥା। କେନ୍ତା? ତମକେ କେନ୍ତା କେନ୍ତା ଲାଗୁଛେ କି? ଯେ କି ଜଗତ ଜନନୀ, ତାର ପରେ ମର୍ଯ୍ୟାଦା ନାଇନ, ଦେଖ ତ। ସଖା, ହଁ, ହଁ। କେନ୍ତା ଧାଙ୍ଗରୀମାନେ, ଇନା ଗୋ ଇ ଯମୁନାରେ କାଁ କରି ନଙ୍ଗଲା ହେଇକରି ଗାଛ ସବୁ ଲଗ୍ନ। କିଏ? ସମସ୍ତଙ୍କେ ଦେଖିଥିବ, ମୁଇଁ ବସ୍ତ୍ର ପିନ୍ଧିଥିଲି, ଭଲସେ ଧ୍ୟାନ ଦେବ। ଆରେ ବସ୍ତ୍ର ନେଇଗଲୁ ଆମେ ଯେ କାଁ ଦୋଷ କଲୁ ଯେ ତୁମେ ଆମକେ ନିନ୍ଦା ଦଉଛ? ବୋଲେ ଚୁରାବ ତମେ? ଆରେ ମାଗି ମାଗି କେନ୍ତା ସେ ନେଇ ଦଉଥିଲେ, ଗଜବରେ ବାନ୍ଧି କରି ରଖିଥିଲୁ। ହିସାବ କିତାବ ଟିକେ ହେବାର ଲାଗି। ଏ ନନି, କହିଦେମା, ନାଇଁ କାଁ? ଶୁଣ ଗୋ ନନ୍ଦର ବେଟା ଦଣ୍ଡକାରଣ୍ୟର କଥା। ଶୁଣ ଗୋ ନନ୍ଦର ବେଟା ଦଣ୍ଡକାରଣ୍ୟର କଥା। ଆମେ ତ ଗଲ ବନବାସ ଗୋ ହୃଷିକେଶ, ଆମେ ତ ଗଲ ବନବାସ ଗୋ। ବାବୁ ଗୋ, ଆର୍ ବିରାଧ ଦାନବ ପିଲା ମୋର ପାଖେ ଆସିଲା। ବିରାଧ ଦାନବ ପିଲା ମୋର ପାଖେ ଆସିଲା। ବିରାଧ ଦାନବ ଯେତେବେଲେ ଦଣ୍ଡକାରଣ୍ୟରେ ଥିଲା, ରାମ, ଲକ୍ଷ୍ମଣ ଏବଂ ସୀତା ଯେତେବେଲେ ଅଛନ୍, ଇ ସମୟରେ ବିରାଧ ନାମକ ଗୁଟେ ରାକ୍ଷସ ସଡନଲି ଧାଇଁ ଆସଲା। ଆର୍ ବଳତ୍କାରେ କାନ୍ଧରେ ବସାଇ ନେଉଥିଲା। ହେ ବଳତ୍କାରେ କାନ୍ଧରେ ବସାଇ ନେଉଥିଲା। ମୁହିଁ ରୋଦନ କଲି ଗୋ ଡାକିଲି ଗିରିଧାରୀ, ମୁହିଁ ରୋଦନ କଲି ଗୋ ଡାକିଲି ଗିରିଧାରୀ। ଆର୍ ଡାକ ଶୁଣିଲ ହୃଷିକେଶ ଗୋ ମୋର ପୀତବାସ, ଆମେ ତ ଗଲା ବନବାସ ଗୋ। ବାବୁ ଗୋ, ଆର୍ ମୁଷ୍ଟିଘାତ ପ୍ରହାରିଣ ତାହାକୁ ମାରିଲା। ଏ ମୁଷ୍ଟିଘାତ ପ୍ରହାରିଣ ତାହାକୁ ମାରିଲା। ଜି ଥାଉ ଥାଉ ପିଲା ତାକୁ ପୋତି ଦେଲା। ଜି ଥାଉ ଥାଉ ପିଲା ତାକୁ ପୋତି ଦେଲା। ଜି ଥାଇ କରି ତୁପି ଦେଲୁ। ଆର୍ ଅସୁର ମାନକେ ଛାଡ଼ବୁ? ଛାଡ଼ବୁ କା? ହଁ, ଠିକ କଲୁ। ହେନ୍ତା ନାଇଁ। ହେନ୍ତା ନାଇଁ। ଯଦି କହମି ବୋଲେ ଲାଜେ ମରବି। ପୂର୍ବ ଜନ୍ମରେ ତଣ୍ଡୁଳ ଗନ୍ଧର୍ବ ଭାବରେ ସେ ଜନ୍ମ ନେଇଥିଲା। ଯେ ଇମାନେ ଯେତେ ବି ମାରବାର ଲାଗି ଚେଷ୍ଟା କଲେ, କେତେବେଲେ ବି ମାରି ନାଇଁ ପାରଲେ। ହେତରେ ପରେ ଇମାନେ ପରେ ବହୁତ ଯୋଦ୍ଧା ପରେ। କାଁ ବଏଲା ଜାନିଛ ତଣ୍ଡୁଳ ଗନ୍ଧର୍ବ? ସେ ତ ବିରାଧ ଦାନବ ହେଇକରି ଜନ୍ମ ହେଇଥିଲା। ହେଟା ତ ବୀରର କର୍ତ୍ତବ୍ୟ ଗୋ, ହାରିବା ଜିଣିବା ବୀରର କର୍ତ୍ତବ୍ୟ। ହଁ। କେନ୍ଠାନେ ହାରମା, କେନ୍ଠାନେ ଜିତମା। ନାଇଁ, ଜିଣବାରଟା ସତ୍ ଆଏ, ହାରବାରଟା ବି ଆମେ ନାଇଁ ଜାନି ବାବୁ। ନାଇଁ କାଁ? ହେନ୍ତା ନାଇଁ ଗୋ। ହିରଣ୍ୟାକ୍ଷକେ ଯେତେବେଲେ ମାରି ଦେଇଥିଲେ, ପ୍ରହ୍ଲାଦ କାନ୍ଦଲା। ହଁ, ହଁ। ପ୍ରଭୁ, ମୋର୍ ବଂଶକେ ଧ୍ୱଂସ କରି ଦଉଛ, ଆର୍ ନାଇଁ ମାରବ ବଏଲା। ହଏ। ଅସ୍ତୁ ହଉ ବୋଲିଥିଲେ ତାହାକେ। ହଁ, ହଁ। ଯେତେବେଲେ ଅସ୍ତୁ ହଉ ବୋଲି, ସେ ହିରଣ୍ୟାକ୍ଷର ଅଂଶରେ, ପ୍ରହ୍ଲାଦ ଅଂଶରେ ବଳି ଜନ୍ମ ହେଲା। ହଁ। ସେଥିଲାଗି ମୁଇଁ ତ ପଣ କରିଥିଲି ନାଇଁ ମାରେ ବୋଲିକରି ତାହାକେ କଥା ଦେଇଛେ। କେନ୍ତା ସେ ତମର କଥା ରକ୍ଷା ନାଇଁ କରି ପାରଲା? ପାତାଲକେ ବୋଲିକେ ଚାପି ଦେସି, ପାତାଲେ ଚାପଲି ମୁଇଁ ମରାନି। ନାଇଁ ମାରଲ। ହେତୁର ଲାଗି ତ। ପାତାଲେ ଚାପଲି। ପ୍ରହ୍ଲାଦ କହେଲା, ତୁମେ ତୁମର ଭଲିଆ କୁଟ କପଟ କେହି ନାଇଁ ନ ବଏଲା। ସତ୍ କଥା। ଆର୍ ନାଇଁ ମାରେ ରେ ବାବୁ ବଏଲି। ହଁ। ସେ ବଳିର ପୁତ୍ର ବାଣାସୁର ଜନ୍ମ ହେଲା। ହଏ, ହଏ। ବାଣାସୁରକେ ମାଇନି, ତାର ଭୁଜ ପଛେ କାଟିଦେନି ଆର୍ ବାଣାସୁରକେ ନାଇଁ ମାରେ। ହଁ। ତାର ଭୁଜ କାଟବାଟା ହେଟା ପାପ ନୁହେଁ ସେ। ସେ ଅଂଶରେ ଯେତେବେଳେ ବିରାଧ ଦାନବ ଜନ୍ମ ହେଇଥିଲା, ହଏ, ହଏ। ମୁଇଁ ନାଇଁ ମାରେ ରେ ବାବୁ, ଆର୍ ତତେ ଯିଏ ଯିଏ ନାଇଁ ପାରଲ ତ ମାରି ନାଇଁ ପାରଲି ବୋଲେ ଚଲତା। ହେଁ? ତ ସେ ସେତେବେଳେ କହେଲା, ପ୍ରଭୁ ମତେ ଯଦି ଏନ୍ତା କରି ମାରବ ବୋଲେ କେତେବେଳେ ବି ମାରି ନାଇଁ ପାର। ଗୁଟେ ଗର୍ତ୍ତ ଖୋଳି ଦିଅ, ଗୁଟେ ଗାତଟେ ଖୋଳି ଦିଅ ଆର୍ ମତେ ପୋତି ଦେବ ବୋଲେ ଯାଇକରି ମରମି। ତେଣୁ କରି କାଁ କରିଛନ୍? ଆର୍ ମୁଷ୍ଟିଘାତ ପ୍ରହାରିଣ ତାକୁ ମାରିଲ। ଜି ଥାଉ ଥାଉ ପିଲା ତାକୁ ପୋତି ଦେଲା। ଅରଣ୍ୟ କାଣ୍ଡରେ ଅଛି ଗୋ ଦେଖିବ ନନ୍ଦ ବସି। ଅରଣ୍ୟ କାଣ୍ଡରେ ଅଛି ଗୋ ଦେଖିବ ନନ୍ଦ ବସି। ଇ ଅଧମ ଚାଣ୍ଡାଳର ଭାଷ୍ୟ ଗୋ ମୋର ହୃଷିକେଶ, ଆମେ ତ ଗଲା ବନବାସ ଗୋ। ଏ ନନି, ହେଲା କି ନି ପଚର? ଏ ପିଲା, ହେଲା କାଁ ଗୋ? ରାବଣ ସୀତାଙ୍କୁ ନାଇଁ ଚୁରାବାର ଆଗରୁ ବିରାଧ ରାକ୍ଷସ ସୀତାକୁ ଚୁରା। ହେନ୍ତା କେଁ? ଆଗୋ ବାବୁ, ହେଲା ବେଲେ ତୁମର ଘରକେ ତୁମେ ଫିରି ଯ ପିଲା। ହେ ଗୋ, ଇ ସକାଳ ପାରନ ଆମର ଦୁଇ ଜଣ ଗୁଲଗୁଲା ବି ନାଇଁ ଦେଖବା। ଟିକେ ଗୁଲଗୁଲା ଦେଖ। ଏ ବହୁ। କାଏଁ ହେଲା? ଇ ପିଲା କୃଷ୍ଣଚନ୍ଦ୍ର ଭଗବାନ ଆସି ତାର ମା ଯଶୋଦା କାଁ ବୋଲୁଥିବା ଜାନିଛ ଲୋ? କାଁ ବୋଲୁଥିବେ? ମୋର ଭାଇ ବୁହାରୀ ଗୁଟେ ଥିଲା, ମୋର ବହେନ ଗୁଟେ ଥିଲା ଯେ ମୋର ପୁଅକେ ନି ପଚାରଲେ ବୋଲବେ। ହଏ। ଆର୍ କାଣା କାଣା ପିଲାକେ ଦୁରା ଦେମା ଖାଇବା କେଲେ ଦ। ହେନ୍ତା କେଁ? ହଁ। ଆମେ ଗୁଟେ ଝିଅଟେ ଜନମ ହେଇଛେ, 101 ଆସିଛୁ, ଆମେ ତ ଖେଲାଲେ ଯେ ଅଧା ଘଣ୍ଟା ଘଣ୍ଟା ଲାଗିଯିବ। ହଁ, ହଁ। କୃଷ୍ଣ ବିନା ଭଲ ଲାଗେ ନା ରେ, ଶ୍ୟାମ ବିନା ଭଲ ଲାଗେ ନା, ମତେ ମାରି ଦେଲା ରେ, ମତେ ସାରି ଦେଲା ରେ। ନଟବର କାଳିଆ ସୁନାରେ, ନଟବର କାଳିଆ ସୁନା। କୃଷ୍ଣ ବିନା ଭଲ ଲାଗେ ନା ରେ, ଶ୍ୟାମ ବିନା ଭଲ ଲାଗେ ନା, କୃଷ୍ଣ ବିନା ଭଲ ଲାଗେ ନା ରେ, ଶ୍ୟାମ ବିନା ଭଲ ଲାଗେ ନା, ମତେ ମାରି ଦେଲା ରେ, ମତେ ସାରି ଦେଲା ରେ। ନଟବର କାଳିଆ ସୁନାରେ, ନଟବର କାଳିଆ ସୁନା। ଗଲି ଲୋ। ସେହି ପ୍ରଭାସ ଭାଇଙ୍କର ପାଠଶାଠ ବୁଦ୍ଧି ବିଦ୍ୟାରେ ପ୍ରଥମ ସ୍ଥାନ ଅଧିକାର କରନ୍ତୁ ବୋଲ ଆନନ୍ଦ ଏକବାର। ତାଙ୍କର ପିତାମାତାଙ୍କର କୋଟି ପରମାୟୁ ହଉ ବୋଲ ଆନନ୍ଦ ଏକବାର। ହରି ବୋଲ। କେ ମା ତହୁଁ ରାଧିକା କହିଲେ ମୋ।